ତ ହେଲୋ ଗାଇସ୍, ଆଶା କରୁଛେଁ ଆପଣମାନେ ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେଁ। ତ ବେଶୀ ଦିନ ହେଲା ୟାର୍ ଆମର୍ ବ୍ଲଗ୍ ଫଲଗ୍ କିଛି ନି ଆସିଥି। ଆପଣମାନେ ତ ଜାନିଛନ୍ କେନ୍ କେନ୍ ଭିଡ଼ିଓ ମାନେ ଆସିଥିଲା, ଖାଲି କୀର୍ତ୍ତନ ଭିଡ଼ିଓ ମାନେ ଆସିଥିଲା। ତ ଆଜି ଏନ୍ତା ଗୁଟେ ମୁଡ୍ ହେଲା ଯେ ଟିକେ ବନାସି। ଭାଇମାନେ ଏନ୍ତା ମୋକେ ଭିଡ଼ିଓ ବନାବାଟା କେନ୍ତା, ବ୍ଲଗ୍ ଛାଡ଼ିଦେଲେ କେନ୍ତା ବଲୁଥିଲେ। ତ ମୁଇଁ ନି ଛାଡ଼ବାର୍ ୟାର୍, ବନାମି। ଏବେ ବହୁତ ବଢ଼ିଆ ବଢ଼ିଆ କଣ୍ଟେଣ୍ଟ ବ୍ଲଗ୍ ମାନେ ଆସ୍ବା, ଆପଣମାନେ ୱେଟ୍ କରିଥନ୍ ବେସ୍। ଆର୍ ଆମେ ମାନେ ଚାଷୀ ଘରର୍ ପିଲା ଭାଇ, ଦେଖିପାରୁଥିବେ, ଚାଷବାସ୍ କରିଛୁଁ। ତ ଆପଣମାନର୍ ପ୍ୟାର୍ ସପୋର୍ଟ ଟିକେ ବନୋ ଆର୍ ଟିକେ। ତ ଆଶା କରୁଛେଁ ଏନ୍ଜୟ କର ମୋର୍ ଭିଡ଼ିଓକେ ଦେଖିକରି। ତ ଗାଇସ୍, ଇଟା ଆମେ ଖାଲି ଯେନ୍ଟା କି ଦେଖିପାରୁଥିବେ, ଇଟା ଜହ୍ନି କରାହେଇଛେ ଆର୍ ବରବଟି ଚାଷ୍ କରାହେଇଛେ, ଯେନ୍ଟା କି ଆପଣମାନେ ଦେଖି ବି ନେବେ, ଯେନ୍ଟା କି ଇଟା ଜହ୍ନି ମାନେ ଫଲଲାନ, ଇଟା ତାର ଦେଖିପାରୁଥିବେ। ତ ଇଟା ଜହ୍ନି ଅଛେ ଆର୍ ସେଆଡ଼େ ଅଛେ ବରବଟି, ଯେନ୍ଟା କି ଆପଣମାନେ ସ୍କ୍ରିନ୍ ନେ ଦେଖୁଥିବେ ବରବଟିକେ। ତ ଏନ୍ତା ହି ଚାଷ୍ କରିଛୁଁ, ଇଟା ପୁରା ଦେଖିପାରୁଥିବେ, ଏଇ ସାଇଡ୍ ଦୁଇ ସାଇଡ୍ ଖାଲି, ଆର୍ ବାକି ଘର୍ ଅଛେ। ତ ଭାଇ, ହରା ହରା ଟିକେ ହେଲେ ପୁରା ନେଚୁରାଲ୍ ଭିଉ ଟିକେ ଦିଖ୍ସି ଯେ ଭଲ୍ ଲାଗ୍ସି। ତ ସେଥିର୍ ବେର୍ ଆଡ଼େ ଟିକେ ବୁଲି ଆସିଥିଲି, ତ ଇଟା ଭିଡ଼ିଓ ଗୁଟେ ବନେଇ ଦେସି ବୋଇଲି। ତ ଆପଣମାନକେ ଭିଡ଼ିଓଟା ପସନ୍ଦ ଲାଗିଛେ ବେଲେ ଲାଇକ୍ ଟିକେ, ସେୟାର ଟିକେ, ଆର୍ କେନ୍ଟା ତ ବେଲ୍ ଆଇକନ୍ ପ୍ରେସ୍ କରିଦେବେ। ଏତ୍କି ଏଣ୍ଡ କରୁଛେଁ। ଜୟ ମା ସମଲେଇ।